ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର, ପଢୁଛନ୍ ସୁପ୍ରୀତି ମିଶ୍ର। ଜୁହାର। ପହଲା ମୁଖିଆ ଖବର। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏବା କାଏଲ୍ ପୁର୍ଥିର ସବୁନୁ ଉଚ୍ଚା ଚେନାବ ରେଲ୍ ସେତୁର କରବେ ଉଦ୍ଘାଟନ। ପ୍ଲାଷ୍ଟିକ୍ ପ୍ରଦୂଷଣକେ ରୁକବାର ବାର୍ତ୍ତା ନେଇକରି ଆଏଜ୍ ପାଲନ ହେଉଛେ ବିଶ୍ୱ ପରିବେଶ ଦିବସ। ଏକ ପେଡ଼ ମାଁ କେ ନାମ ଅଭିଯାନ ଥି ପ୍ରଧାନମନ୍ତ୍ରୀ ଲଗାଲେ ବରଗଛ। ଆଉର୍ ଗଞ୍ଜାମ ଜିଲ୍ଲାନ 28,000 କୋଟିନୁ ଅଏତକା ଟଙ୍କାର 12ଟା ଶିଳ୍ପ ପ୍ରକଳ୍ପର ଶିଳାନ୍ୟାସ କଲେ ମୁଖ୍ୟମନ୍ତ୍ରୀ। ଏଥର ପୂରା ଖବର। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏବା କାଏଲ୍ ଜମ୍ମୁ କାଶ୍ମୀର ଚେନାବ ନଦୀ ଠାନେ ପୁର୍ଥିର ସବୁନୁ ଉଚ୍ଚା ରେଲ୍ ସେତୁ ଆଉ ଅଞ୍ଜି ଠାନେ ଦେଶର ପହେଲା କେବୁଲ ରେଲ୍ ସେତୁ ଉଦ୍ଘାଟନ କରବେ। ଇତାର ସହିତେ ବନ୍ଦେ ଭାରତ ଟ୍ରେନ୍‌ର ଭିଲ୍ ଶୁଭାରମ୍ଭ କରବେ। ନଦୀ ଠାନୁ 359 ମିଟର ଉଚ୍ଚା ଚେନାବ ରେଲ୍ ସେତୁ ଫ୍ରାନ୍ସର ଆଇଫେଲ୍ ଟାୱାର ଠାନୁ ଭିଲ୍ 35 ମିଟର ଉଚ୍ଚା ଆଏ। ଇ ସେତୁ ରାଜ୍ୟର ଉଧମପୁର, ଶ୍ରୀନଗର, ବାରାମୁଲାକେ ଜୁଡ଼ବା। ପ୍ଲାଷ୍ଟିକ୍ ପ୍ରଦୂଷଣକେ ହରାବାର ବାର୍ତ୍ତା ନେଇକରି ଆଏଜ୍ ପାଲନ ହେଉଛେ ବିଶ୍ୱ ପରିବେଶ ଦିବସ। ପ୍ଲାଷ୍ଟିକ୍ ପ୍ରଦୂଷଣର କୁପରିଣାମ, ପ୍ଲାଷ୍ଟିକ୍‌ର ଅପବ୍ୟବହାର ଆଉ ଜୀବଜଗତ ସାଙ୍ଗେ ମାନବ ସ୍ୱାସ୍ଥ୍ୟ ଉପରେ ଇତାର ବିନାଶକାରୀ ପ୍ରଭାବକେ ଦୂର କରବାର ଲାଗି ଇ ଅବସରେ ଗୁରୁତ୍ୱ ଦିଆଯାଉଛେ। ବିଶ୍ୱ ପରିବେଶ ଦିବସ ଅବସରେ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏଜ୍ ନୂଆଦିଲ୍ଲୀ ଭଗବାନ ମହାବୀର ବନସ୍ଥଳୀ ପାର୍କ ଠାନେ ଏକ ପେଡ଼ ମାଁ କେ ନାମ ଅଭିଯାନର 2 ନମ୍ବର ଖେପ୍ ମୂଲ କରିକିରି ଗୁଟେ ବରଗଛ ଯୋଗେଇଛନ୍। ଇତାର ସହିତେ ଆରାବଲୀ ବନାଞ୍ଚଳନ ଆରାବଲୀ ସବୁଜ ପ୍ରାଚୀର ଯୋଜନା ଥି 700 କିଲୋମିଟର ଲମ୍ବା ବନୀକରଣ ଅଭିଯାନର ମୂଲ କରିଛନ୍। ଇ ଯୋଜନା ଜରିଏ ସେନର ଲୁକ୍‌କୁ ରୋଜଗାର ଦେବାର ଲକ୍ଷ୍ୟ ରଖାଯାଇଛେ। ବିଶ୍ୱ ପରିବେଶ ଦିବସ ଅବସରେ ପ୍ରଧାନମନ୍ତ୍ରୀ ଦେଶବାସୀଙ୍କୁ ଶୁଭେଚ୍ଛା ଜନେଇକିରି କହିଛନ୍। प्रकृति रक्षति रक्षिता, अर्थात जो प्रकृति की रक्षा करते हैं, प्रकृति उनकी रक्षा करती है। पर्यावरण में संतुलन, ये हमारी पुरातन परंपरा का एक अहम हिस्सा है। हमारे यहाँ कहा गया है, यत् पिंडे तद् ब्रह्मांडे, यानी जो पिंड यानी जीव में है, वही ब्रह्मांड में है। ରାଜ୍ୟ ସରକାର ଇ ବଛର 7.5 କୋଟି ଗଛ ଲଗାବାର୍‌କେ ଲକ୍ଷ୍ୟ ରଖିଛନ୍ ବଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଘୋଷଣା କରିଛନ୍। ଭୁବନେଶ୍ୱର ଠାନେ ହେଇଥିବା ରାଜ୍ୟସ୍ତରୀୟ ବିଶ୍ୱ ପରିବେଶ ଦିବସ ସମାରୋହ ଥି ଯୋଗ ଦେଇକରି ମୁଖ୍ୟମନ୍ତ୍ରୀ କହିଛନ୍, ପରିବେଶ ସଂରକ୍ଷଣ ଆଉ ଜଲବାୟୁ ପରିବର୍ତ୍ତନ ବାବଦେ ଲୁକ୍‌କୁ ସଚେତନ କରବାର୍ ଲାଗି ଆଜିର ଦିନ ସମର୍ପିତ ଆଏ। ଓଡ଼ିଶାନ 560 ବର୍ଗ କିଲୋମିଟର ଜଙ୍ଗଲ ବଢ଼ିଛେ। ଜନସାଧାରଣ ଆଉ ଭିନ୍ ଭିନ୍ ଅନୁଷ୍ଠାନ 2 କୋଟିନୁ ଅଏତକା ଗଛ ଲଗେଇକରି ରେକର୍ଡ କରିଛନ୍। ଏକ ପେଡ଼ ମାଁ କେ ନାମ ଅଭିଯାନ ଥି ରାଜ୍ୟ ସରକାର 6 କୋଟିନୁ ଅଏତକା ଗଛ ଲଗେଇଛନ୍। ଏକକ ବ୍ୟବହାର ପ୍ଲାଷ୍ଟିକ୍ ନିଷେଧ କରବାର୍ ସାଙ୍ଗେ ଇତାର ଦୀର୍ଘସ୍ଥାୟୀ ବିକଳ୍ପକେ ତହକାବାର୍ ଲାଗି ରାଜ୍ୟ ସରକାର ପଦକ୍ଷେପ ନେଇଛନ୍ ବଲି ମୁଖ୍ୟମନ୍ତ୍ରୀ କହିଛନ୍। ପରିବେଶ ସଂରକ୍ଷଣ କ୍ଷେତ୍ର ଥି ପ୍ରଶଂସନୀୟ କାମ କରିକିରି ପୁରସ୍କୃତ ହେଇଥିବା 185 ଜଣ ପ୍ରକୃତି ମିତ୍ର ଆଉ 211 ଜଣ ପ୍ରକୃତି ବନ୍ଧୁଙ୍କୁ ଇ ଅବସରେ ମୁଖ୍ୟମନ୍ତ୍ରୀ ଶୁଭେଚ୍ଛା ଜନେଇଛନ୍। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଏଜ୍ ଦିନକିଆ ଗଞ୍ଜାମ ଗସ୍ତ କରିକିରି ଜିଲ୍ଲାନ 28,120 କୋଟି ଟଙ୍କାର 12ଟା ଶିଳ୍ପ ପ୍ରକଳ୍ପର ଶିଳାନ୍ୟାସ କରିଛନ୍। ଛତ୍ରପୁର ଷ୍ଟାଡିୟମ ଠାନେ ହେଇଥିବା ସମାରୋହ ଥି ଯୋଗ ଦେଇକିରି ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ କହିଛନ୍, ଇ ସବୁ ପ୍ରକଳ୍ପ ସ୍ଥାପନା ହେବାର ଉତରୁ ଜିଲ୍ଲାନ 15,000ନୁ ଅଏତକା ନିଯୁକ୍ତି ସୁଯୋଗ ସୃଷ୍ଟି ହେଇପାରବା। ଗଞ୍ଜାମ ଜିଲ୍ଲାର ବିକାଶ ଧାରା ତୁର୍ତି ହେବାର ସହିତେ ରାଜ୍ୟର ଆର୍ଥିକ ଅଭିବୃଦ୍ଧି ଥି ଇଟା ସାହାଯ୍ୟ କରବା। ଇ ଅବସରେ ମୁଖ୍ୟମନ୍ତ୍ରୀ ରମ୍ଭା ଠାନେ ଓଡ଼ିଶା ପ୍ରଦେଶ ଗଠନ, ଭାଷା, ସାହିତ୍ୟ ଆଉ ସଂସ୍କୃତିର ବିକାଶ ଦିଗେ ଉଲ୍ଲେଖନୀୟ ଅବଦାନ ରହିଥିବା 41 ଜଣ ବରପୁତ୍ରଙ୍କର ପ୍ରତିମୂର୍ତ୍ତିକେ ଉନ୍ମୋଚନ କରିଛନ୍। ଭୁବନେଶ୍ୱର ଲୋକସେବା ଭବନ ଠାନେ ଗ୍ରାମ୍ୟ ଉନ୍ନୟନ ବିଭାଗର ଆୟୁକ୍ତ ଆଉ ଶାସନ ସଚିବ ଯାମିନୀ ଷଡ଼ଙ୍ଗୀଙ୍କର ଅଧ୍ୟକ୍ଷତା ଥି ବିଭାଗର ଗୁଟେ ସମୀକ୍ଷା ବୈଠକ ହେଇଯାଇଛେ। ବୈଠକ ଥି ସବୁ ଜିଲ୍ଲାନ ଚାଲିଥିବା ନାବାର୍ଡ, RIDF, PM ଜନମନ, ପ୍ରଧାନମନ୍ତ୍ରୀ ଗ୍ରାମ୍ୟ ସଡ଼କ ଯୋଜନା, କୋଠାବାଡ଼ି ଯୋଜନା ବାଗିର କାର୍ଯ୍ୟକ୍ରମର ଅଗ୍ରଗତିର ସମୀକ୍ଷା କରାଯାଇଛେ। ବିଭାଗର ଜିଲ୍ଲାସ୍ତରୀୟ ଅଧିକାରୀମାନେ ଆଭାସୀ ଜରିଏ ଯୋଗ ଦେଇକରି ନିର୍ମାଣ ଚାଲିଥିବା ପ୍ରକଳ୍ପମାନଙ୍କର ସ୍ଥିତି ଆଉ ଆନୁଷଙ୍ଗିକ ଦିଗ ଉପରେ ଜନେଇଥିଲେ। ଦେଶେ କରୋନା ସଂକ୍ରମିତଙ୍କର ସଂଖ୍ୟା 4866କେ ବଢ଼ିଛେ। ଗଲା 24 ଘଣ୍ଟା ଭିତରେ 500ନୁ ଅଏତକା ସଂକ୍ରମିତଙ୍କୁ ଚିହ୍ନଟ କରାଯାଇଛେ। ଇ ସମିଆ ଥି ସାତ ଜଣଙ୍କର ଜୀବନ ଯାଇଛେ। ମୃତକମାନଙ୍କର ଭିତରେ ତିନ୍ ଜଣ ମହାରାଷ୍ଟ୍ର ଥିବାର ବେଲକେ ଦିଲ୍ଲୀ ଆଉ କର୍ଣ୍ଣାଟକର ଦୁଇ ଜଣ ଲେଖା ଅଛନ୍ ବଲି ସ୍ୱାସ୍ଥ୍ୟ ଆଉ ପରିବାର କଲ୍ୟାଣ ମନ୍ତ୍ରଣାଳୟ ତରଫୁ ସୂଚନା ଦିଆଯାଇଛେ। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। କେନ୍ଦ୍ର ସରକାର ଗରିବମାନଙ୍କର କଲ୍ୟାଣ ଲାଗି ସମର୍ପିତ ବୋଲି ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି କହିଛନ୍। ଏନ୍ଡିଏ ସରକାରର 11 ବଛର ପୂର୍ତ୍ତି ଅବସରେ ପ୍ରଧାନମନ୍ତ୍ରୀ ସାମାଜିକ ଗଣମାଧ୍ୟମ ଜରିଏ କେନ୍ଦ୍ର ସରକାରଙ୍କର ତରଫୁ ନିଆଯାଇଥିବା ଯୁଗାନ୍ତକାରୀ ପଦକ୍ଷେପ ଆଉ ଯୋଜନାମାନଙ୍କର ବାବଦେ ଆଲୋକପାତ କରିଛନ୍। ଗରିବମାନଙ୍କର ବିକାଶ, ସେମାନଙ୍କର ସଶକ୍ତିକରଣ, ଭିତ୍ତିଭୂମିର ବିକାଶ ଆଉ ଅନ୍ତର୍ଭୁକ୍ତୀକରଣ ଦିଗେ କେନ୍ଦ୍ର ସରକାର ନେଇଥିବା ପଦକ୍ଷେପ ବାବଦେ ପ୍ରଧାନମନ୍ତ୍ରୀ କହିଛନ୍। ସେବା, ସୁଶାସନ ଆଉ ଗରିବ କଲ୍ୟାଣ ନୀତି ଉପରେ ଭିନ୍ ଭିନ୍ କ୍ଷେତ୍ରଥି ଗଲା ଦଶନ୍ଧି ଭିତରେ ଦେଶର ଉଲ୍ଲେଖନୀୟ ପରିବର୍ତ୍ତନ ହେଇଛେ। ଗଲା 11 ବଛର ଭିତରେ ସରକାରଙ୍କ ତରଫୁ ନିଆଯାଇଥିବା ପଦକ୍ଷେପମାନଙ୍କର ଉପରେ ଆକାଶବାଣୀ ସମ୍ବାଦ ବିଭାଗ ସ୍ୱତନ୍ତ୍ର ଉପସ୍ଥାପନା କରୁଛେ। ଆଏଜ୍ ଆମେ ଦକ୍ଷତା ବିକାଶ ଆଉ ନିଯୁକ୍ତି ଉପରେ ଆଲୋଚନା କର୍ମା। ଆଜିର ବିଷୟବସ୍ତୁ ହେଉଛି ଭାରତର ଅମୃତ ପିଢ଼ି ଆଉ ଯୁବବର୍ଗଙ୍କୁ ବରକସ୍ କରବାର। ଇ ବାବଦେ ଆକାଶବାଣୀ ସମ୍ବାଦ ବିଭାଗର ଗୁଟେ ଖାସ୍ ରିପୋର୍ଟ। ଦେଶର ମୋଟ ଜନସଂଖ୍ୟାର ପାଖାପାଖି 65% 35 ବଛରନୁ କମ୍ ବୟସର ଜୁଆନ ପିଢ଼ି ଅଛନ୍। ସେମାନଙ୍କର ଲାଗି ନିଯୁକ୍ତି ସୁଯୋଗ ସୃଷ୍ଟି କରବାର୍ ଲାଗି ସରକାରଙ୍କର ତରଫୁ ସବୁବେଲେ ଚେଷ୍ଟା ଜାରି ରହିଛେ। ମହାବିଦ୍ୟାଲୟ ଛାତ୍ରଛାତ୍ରୀଙ୍କର ଭିତରେ ଚାକିରି ଲାଗି ତୟାରୀ ବରକସ୍ ହେଇଛେ। 2014 ମସିହାନୁ ଇଟା 34% ଥିଲା ବେଲକେ 2024 ମସିହାଥି ଇଟା 51% ଟପିଛେ। ପ୍ରଧାନମନ୍ତ୍ରୀ କୌଶଲ ବିକାଶ ଅଧୀନଥି ଗଲା 10 ବଛର ଭିତରେ 1 କୋଟି 63 ଲାଖ୍ନୁ ଅଏତ୍କା ଜୁଆନ ପିଲା ଟୁକେଲ୍ ତାଲିମ ପାଇଛନ୍। ଛୋଟ ଆର୍ ମଧ୍ୟମ ଉଦ୍ୟୋଗ, ଷ୍ଟାର୍ଟଅପ୍ ଆର୍ ଉଦ୍ୟୋଗୀମାନଙ୍କର ଲାଗି ଉନ୍ନତ ବୈଷୟିକ ଯନ୍ତ୍ରପାତି ଆଉ ପ୍ରଯୁକ୍ତି ବିଦ୍ୟାର ସୁବିଧା ସହିତେ କାର୍ଯ୍ୟକ୍ଷେତ୍ରଥି ଉନ୍ନତ ତାଲିମ ବ୍ୟବସ୍ଥା ରହିଛେ। ନିଯୁକ୍ତି କ୍ଷେତ୍ରଥି 2022 ମସିହାନୁ ମୂଲ ହେଇଥିବାର ରୋଜଗାର ମେଳା ଜରିଏ 15ଟା ଜାତୀୟ କାର୍ଯ୍ୟକ୍ରମଥି ପାଖାପାଖି 10 ଲାଖ୍ ଜୁଆନ ପିଲା ଟୁକେଲମାନକୁ ନିଯୁକ୍ତି ପତ୍ର ଦିଆଯାଇଛେ। 2017 ମସିହାନୁ ଏବ୍ ତକ୍ 8 କୋଟି 50 ଲାଖ୍ନୁ ଅଏତ୍କା ଲୋକ୍ କର୍ମଚାରୀ ଭବିଷ୍ୟନିଧି ପାଣ୍ଠିଥି ଜୁଡ଼ି ହେଇଛନ୍। ଇତାର୍ ଭିତରେ 2020 ମସିହାନୁ 3 କୋଟି 45 ଲାଖ୍ ଜୁଆନ ପିଲା ଟୁକେଲ୍ ରହିଛନ୍। ମୁଦ୍ରା ଯୋଜନାଥି ସରଳ ଭାବେ ଋଣ ଦେଇକରି ଛୋଟ ବ୍ୟବସାୟୀମାନକୁ ତହକଉଛେ। ଇତାର୍ ଅଧୀନଥି 6 କୋଟି 67 ଲାଖ୍ନୁ ଅଏତ୍କା ଋଣ ମଞ୍ଜୁର କରାଯାଇଛେ। ଭାରତ ଇହାଦେ ପୃଥିବୀର୍ 3 ନମ୍ବର ସବୁନୁ ବଡ଼୍ ଷ୍ଟାର୍ଟଅପ୍ ଇକୋସିଷ୍ଟମ୍ ହେଇଛେ। 2016ନୁ ଷ୍ଟାର୍ଟଅପ୍ ଇଣ୍ଡିଆ ପଦକ୍ଷେପ ଜରିଏ 1,59,000ନୁ ଅଏତ୍କା ଷ୍ଟାର୍ଟଅପ୍‌ମାନକେ ମାନ୍ୟତା ଦିଆଯାଇଛେ। ଇ କ୍ଷେତ୍ରଥି 16 ଲାଖ୍ନୁ ଅଏତ୍କା ସିଧାସଳଖ ନିଯୁକ୍ତି ସୁଯୋଗ ସୃଷ୍ଟି କରାଯାଇଛେ। 63,000ନୁ ଅଏତ୍କା ଷ୍ଟାର୍ଟଅପ୍‌ଥି ଅତି କମ୍‌ନେ ଝନେ ଲେଖା ମହିଳା ନିର୍ଦ୍ଦେଶକ ଅଛନ୍। ଦକ୍ଷତା ବିକାଶ, ନିଯୁକ୍ତି ସୁଯୋଗ ଆଉ ଉଦ୍ୟୋଗ କ୍ଷେତ୍ର ମିଶିକରି ଦେଶର ନୂଆ ପିଢ଼ିର୍ ଯାତ୍ରାକେ ଉଜ୍ଜ୍ୱଳ ଭବିଷ୍ୟତ ଆଡ଼କେ ନଉଛେ। ବିକଶିତ ଭାରତର ଅମୃତକାଲ ଆଉ ଗରିବ କଲ୍ୟାଣ ଦିଗେ 11 ବର୍ଷର କେନ୍ଦ୍ର ସରକାର ଆଉ ବଛରକର ରାଜ୍ୟ ସରକାର ବିଷୟଥି ଗୁଟେ କର୍ମଶାଳା ଆଏଜ୍ ବୌଦ୍ଧ ଟାଉନ ହଲ୍ ଠାନେ ହେଇଯାଇଛେ। କାର୍ଯ୍ୟକ୍ରମଥି ବୌଦ୍ଧ ବିଧାୟକ ସରୋଜ କୁମାର ପ୍ରଧାନ, କଣ୍ଟାମାଲ ବିଧାୟକ କହ୍ନେଇ ଚରଣ ଡାଙ୍ଗଙ୍କର ସହିତେ ଅନ୍ୟମାନେ ଯୋଗ ଦେଇକରି କେନ୍ଦ୍ର ଆଉ ରାଜ୍ୟ ସରକାର ସାଧାରଣ ଲୋକଙ୍କର ଲାଗି କରିଥିବା କାମ ଆଉ ଜନକଲ୍ୟାଣକାରୀ ଯୋଜନା ବାବଦେ ଆଲୋଚନା କରିଛନ୍। ସମ୍ବଲପୁର ଜିଲ୍ଲା ପ୍ରଶାସନ ତରଫୁ ଜାମପାଲି ନର୍ସରୀ ଠାନେ ବିଶ୍ୱ ପରିବେଶ ଦିବସ ପାଲିତ ହେଇଯାଇଛେ। ଇ ଅବସରେ ସବୁଜ ସମ୍ବଲପୁର ମିଶନର ଶୁଭାରମ୍ଭ କରାଯାଇଛେ। ମିଶନ ଜରିଏ ଜୁନ୍ 5ନୁ ଅଗଷ୍ଟ 31 ଭିତରେ ମହାନଗର ନିଗମ ଇଲାକାନ ଲାଖେ ଗଛ ଲଗାବାର ଲକ୍ଷ୍ୟ ରଖାଯାଇଛେ। ଇ ଅବସରେ ଜିଲ୍ଲାପାଳ, ଆରକ୍ଷୀ ଅଧୀକ୍ଷକ, ବନଖଣ୍ଡ ଅଧିକାରୀଙ୍କର ସହିତେ ଜନପ୍ରତିନିଧି ଆଉ ଅଧିକାରୀମାନେ ଯୋଗ ଦେଇଥିଲେ। ନୂଆପଡ଼ା ଜିଲ୍ଲା ଖଡ଼ିଆଲ ବନଖଣ୍ଡ ତରଫୁ ଖଡ଼ିଆଲ ବ୍ଲକ ଠାନେ ବିଶ୍ୱ ପରିବେଶ ଦିବସ ଅବସରେ ସଚେତନତା ଶୋଭାଯାତ୍ରା ହେଇଛେ। ଶୋଭାଯାତ୍ରାଥି ଅଧିକାରୀ ଆଉ କର୍ମଚାରୀମାନେ ପରିବେଶ ସୁରକ୍ଷା ଦିଗେ ଲୁକୁ ସଚେତନ କରିଥିଲେ। ସୁବର୍ଣ୍ଣପୁର ଜିଲ୍ଲା ବନ ବିଭାଗ ଆଉ ଭିନ୍ ଭିନ୍ ସାମାଜିକ ଅନୁଷ୍ଠାନ ତରଫୁ ବିଶ୍ୱ ପରିବେଶ ଦିବସ ପାଲିତ ହେଇଯାଇଛି। ଜିଲ୍ଲା ବନଖଣ୍ଡ ଅଧିକାରୀଙ୍କର ସଭାପତିତ୍ୱ ହେଇଥିବା ଜିଲ୍ଲା ସ୍ତରୀୟ ପରିବେଶ ଦିବସ ସମାରୋହଥି ଆରକ୍ଷୀ ଅଧୀକ୍ଷକଙ୍କର ସହିତେ ଅଲଗା ଅଧିକାରୀମାନେ ଯୋଗ ଦେଇକରି ଜଙ୍ଗଲର ସୁରକ୍ଷା ସହିତେ ପ୍ଲାଷ୍ଟିକ ପ୍ରଦୂଷଣ ବାବଦେ ସଚେତନ କରିଥିଲେ। ସେନ୍ତା ଓଡ଼ିଶା ବନ ଉନ୍ନୟନ ପରିଷଦ ତରଫୁ ଜିଲ୍ଲାର ଚାରଟା ବନାଞ୍ଚଳନ ଭିଲ୍ ପରିବେଶ ଦିବସ ପାଲିତ ହେଇଯାଇଛି। ବୌଦ୍ଧ ଜିଲ୍ଲା ପ୍ରଶାସନ ତରଫୁ ବିଶ୍ୱ ପରିବେଶ ଦିବସ ଅବସରେ କୁଲାରୀକୁଦ ମୁର୍ସୁଣ୍ଡି ପଡ଼ିଆ ଟୁଟୁସିଙ୍ଗା ହାଇସ୍କୁଲ ଠାନେ ଗଛ ଲଗାଯାଇଛି। ଜିଲ୍ଲାପାଳଙ୍କର ସହିତେ ବନ ବିଭାଗ ଅଧିକାରୀମାନେ ଯୋଗ ଦେଇକରି ପରିବେଶ ସଚେତନତା ବାର୍ତ୍ତା ଦେଇଥିଲେ। ବରଗଡ଼ ବନଖଣ୍ଡ ତରଫୁ ହେଇଥିବା ଜିଲ୍ଲା ସ୍ତରୀୟ ବିଶ୍ୱ ପରିବେଶ ଦିବସ ସମାରୋହଥି ବିଜେପୁର ବିଧାୟକ ସନତ ଗଡ଼ତିଆ ଯୋଗ ଦେଇକରି ପ୍ରଦୂଷିତ ପୃଥିବୀର ଭୟାବହତାକେ ନଜରଥି ରଖିକରି ସବୁଜ ପରିବେଶ ତିଆର କରବାରକେ ଆହ୍ୱାନ ଦେଇଛନ୍। ଇ ଅବସରେ ଜିଲ୍ଲା ନଅ ଝନ ପ୍ରକୃତି ବନ୍ଧୁଙ୍କୁ ସମ୍ମାନିତ କରାଯିବାର ସହିତେ ବୃକ୍ଷରୋପଣ କରାଯାଇଥିଲା। ଫ୍ରାନ୍ସର ପ୍ୟାରିସ୍ ଠାନେ ଚାଲିଥିବା ପାରା ଆଥଲେଟିକ୍ସ ଗ୍ରାଣ୍ଡ ପ୍ରିକ୍ସ 2025ଥି ଓଡ଼ିଶାର କ୍ରୀଡ଼ାବିତ୍ ସୁଚିତ୍ରା ପରିଡ଼ା ଫେର୍ ଗୁଟେ ପଦକ ଜିତିଛନ୍। ମହିଳା ସଟ୍‌ପୁଟ୍ F54-55 ବର୍ଗଥି ସୁଚିତ୍ରା କାଂସ୍ୟ ପଦକ ଜିତିକରି ରାଜ୍ୟ ଓ ଦେଶର ଲାଗି ଗୌରବ ଆନିଛନ୍। ଶେଷେ ମୁଖିଆ ଖବର ଫେର୍ ଘାଏ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏବା କାଏଲ୍ ପୃଥିବୀର ସବୁନୁ ଉଚ୍ଚା ଚେନାବ ରେଲ ସେତୁର କରବେ ଉଦ୍ଘାଟନ। ପ୍ଲାଷ୍ଟିକ ପ୍ରଦୂଷଣକେ ରୋକବାର ବାର୍ତ୍ତା ନେଇକରି ଆଏଜ୍ ପାଲନ ହେଉଛେ ବିଶ୍ୱ ପରିବେଶ ଦିବସ। ଏକ ପେଡ଼ ମାଁ କେ ନାମ ଅଭିଯାନଥି ପ୍ରଧାନମନ୍ତ୍ରୀ ଲଗାଲେ ବରଗଛ। ଆଉର୍ ଗଞ୍ଜାମ ଜିଲ୍ଲାନ 28,000 କୋଟିନୁ ଅଧିକା ଟଙ୍କାର 12ଟା ଶିଳ୍ପ ପ୍ରକଳ୍ପର ଶିଳାନ୍ୟାସ କଲେ ମୁଖ୍ୟମନ୍ତ୍ରୀ। ଆଜିର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।